ଯେଉଁମାନେ ରେପ୍ କରୁଛନ୍ତି, ରେପ୍ କରିକି ମର୍ଡର କରୁଛନ୍ତି, ସେମାନଙ୍କୁ ଜେଲରେ ରଖିଲେ କିଛି ଲାଭ ନାହିଁ। ସେମାନଙ୍କ ପାଇଁ ଗୋଟାଏ ଦଣ୍ଡ ଦେବା ଦରକାର, ତାଙ୍କ ନୁନିକି କାଟିକି ତାଙ୍କ ହାତରେ ଧରେଇ ଦେବ। ये बड़ी अच्छी बात कही आप। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଏ ଭିଡ଼ିଓଟା ଟପିକଟା ଅଛେ, ଏ ମମିତା ଦେବନାଥର ଘଟଣା ବିଷୟ ଅଛେ। ଆଉ ଯେନ୍ ଇ ଘଟଣା ମାନେ ଘଟି ଚାଲିଛେ, ରେପ୍ ମର୍ଡର କେସ୍, ଏନ୍ତା ରେପ୍ ମର୍ଡର କେସ୍ ହେଇ ଚାଲିଥିବା ନା କେଁ? ମମତା ଦେବନାଥର ଏନ୍ତା ଘଟଣା ଇଟା ଭଲ୍ ଲାଗୁଛେ କେଁ? ଆଉ ଆପଣ ନେତା ମନ୍ତ୍ରୀ ମାନେ ହେଇଛନ୍, ଆପଣଙ୍କ ଝିଅ ବହେନ୍ ଅଛେ, ଆପଣଙ୍କର ଝିଅ ବହେନ୍ ଉପରେ ଏନ୍ତା ରେପ୍ ମର୍ଡର କେସ୍ ହେଲେ କେନ୍ତା କରବେ? ଚୁପ୍ ପଡ଼ବେ କେଁ? ଏନ୍ତା ଘଟଣା ଦବେଇ କରି ରଖବେ କେଁ? ଭଲ୍ ଲାଗ୍ବା କେଁ? ତ ଆମର୍ ବି ଝିଅ ବହେନ୍ ଅଛେ, ତ ଯାହାକେ ହେଲେ ବି ଭଲ୍ ନି ଲାଗେ ଏନ୍ତା ଘଟଣା ମାନେ ଘଟଲେ। ତ ଏନ୍ତା ଘଟଣା ମାନେ ଘଟବାରଟା କାଣା ଭଲ୍ ଲାଗୁଛେ କେଁ? ଆଉ ଇ ଘଟଣା ମାନେ ନି ଘଟବାର୍ କଥା। ଆଗରୁ ଏନ୍ତା ଘଟଣା ମାନେ, ଏନ୍ତା ରେପ୍ କେସ୍, ମର୍ଡର କେସ୍, ଏନ୍ତା ରେପ୍ ମର୍ଡର କେସ୍ ମାନେ ଏନ୍ତା ଘଟି ଚାଲିଛେ। କାଣା ଭଲ୍ ଲାଗୁଛେ କେଁ? ଆପଣ ନେତା ମନ୍ତ୍ରୀ ହେଇଛନ୍, ଯେନ୍ କୋଲକାତା ହସ୍ପିଟାଲରେ ଏନ୍ତା ଘଟଣା ମାନେ ଏଟା ରେପ୍ ମର୍ଡର କେସ୍ ଏଟା ଘଟଲା, କାଣା ଏଟା କିହେ ବି ନି ଥିର୍ କେଁ? ହେନ୍ତା କିହେ ନି ଦେଖିର୍ କେଁ? ଏନ୍ତା ରେପ୍ ମର୍ଡର କେସ୍ ମାନେ ଏଟା ଚାଲିଛେ, ଏଟା କାଣା ଭଲ୍ ଲାଗୁଛେ କେଁ? ତ ଇ ଘଟଣା ମାନେ ନି ଘଟବାର୍ କଥା, ଆପଣ ମାନକେ ରିକ୍ୱେଷ୍ଟ କରୁଛେଁ, ନେତା ମନ୍ତ୍ରୀ ହେଲେ ବି ତ ଇଟା ଏନ୍ତା ଟିକେ କଣ୍ଟ୍ରୋଲ କରୁନ୍। ଆଉ ଇ ଘଟଣାଟା ନାଇଁ ଘଟୁ ବଲା ଏନ୍ତା ଆପଣ ମାନଙ୍କର ଉପରେ କଣ୍ଟ୍ରୋଲ ହେବା, ଦବେଇ କରି ରଖବାରଟା ଏଟା ଠିକ୍ ନିସେ। କାଣା ଆପଣ ନେତା ମନ୍ତ୍ରୀ ହେଇଛନ୍, ନେତା ମନ୍ତ୍ରୀ ହେଇକରି ବି ତ ଆପଣଙ୍କର ଝିଅ ବହେନ୍ ଅଛନ୍, ରିକ୍ୱେଷ୍ଟ କରୁଛେଁ। ଆମର୍ ବି ଝିଅ ବହେନ୍ ଅଛେ, ସମସ୍ତଙ୍କ ଉପରେ ଏନ୍ତା ଘଟଣା ଘଟି ଚାଲିଥିବା ଯଦି ଦବେଇ କରି ରଖଲେ, ଆଉ ଇତି ଆମେ ଆବାଜ ଉଠାମା ବୋଇଲେ ଆଉ ଷ୍ଟ୍ରଙ୍ଗ ରହେମା ବୋଇଲେ ଯେ ହେବା। ଆଉ ସମସ୍ତଙ୍କର ଝିଅ ବହେନ୍ ମାନେ ଅଛନ୍। ଏ ରେପ୍ ମର୍ଡର କେସ୍ ଘଟଣା ନି ଘଟବାର୍ କଥା, ଏନ୍ତା ଘଟଣା ଘଟି ନି ଚାଲବାର୍ କଥା। ଆଉ ଯେନ୍ ରେପ୍ ମର୍ଡର କରିଛେ, ତାର୍ ବି ଝିଅ ବହେନ୍ ଅଛେ, ତାର୍ ଝିଅ ବହେନ୍କେ ଏନ୍ତା କଲେ କେନ୍ତା ଲାଗ୍ବା? ସେ କାଣା ଚୁପ୍ ପଡ଼ିଥିବା? ତାକେ କାଣା ଭଲ୍ ଲାଗ୍ବା? ଯେନ୍ ରେପ୍ କରିଛେ, ତାର୍ ବି ଝିଅ ବହେନ୍ ଅଛେ, ତ ତାକେ ସେ ବି ହେନ୍ତା ଶୁନଲେ ଦେଖଲେ ଭଲ୍ ଲାଗ୍ବା କେଁ? ହେତାକେ ବି ଫାଶୀ ଦିଆ ହଉ। ଯେଉଁମାନେ ରେପ୍ କରୁଛନ୍ତି, ରେପ୍ କରିକି ମର୍ଡର କରୁଛନ୍ତି, ସେମାନଙ୍କୁ ଜେଲରେ ରଖିଲେ କିଛି ଲାଭ ନାହିଁ କି ଫାଶୀ ଦେଲେ କିଛି ବି ଲାଭ ନାହିଁ। କାରଣ ଫାଶୀ ଦେଲେ ତ ସେ ଗୋଟେ ସେକେଣ୍ଡ ମରିଯିବ କି ଜାଣି ପାରିବନି। ସେମାନଙ୍କ ପାଇଁ ଗୋଟାଏ ଦଣ୍ଡ ଦେବା ଦରକାର, ତାଙ୍କ ନୁନିକି କାଟିକି ତାଙ୍କ ହାତରେ ଧରେଇ ଦେବ। ଆଚ୍ଛା। କୌଣସି ପ୍ରକାର ଟ୍ରିଟମେଣ୍ଟ କରାଯିବନି ଯେ ପର୍ଯ୍ୟନ୍ତ ସେ ଶୁଖି ଶୁଖି ସେମିତି ନ ମରିଛି। ନହେଲେ ତାକୁ ଗାତ ଖୋଳିକି ଅଧା ପୋତିକି ସବୁ ଲୋକମାନଙ୍କୁ ଡାକି କହିବ ତାକୁ ଟେକା ମାର, ଯେ ପର୍ଯ୍ୟନ୍ତ ସେ ନ ମରିଛି। ତାହେଲେ ମୁଁ ଭାବୁଛି ବଳାତ୍କାର କିଛି ମାତ୍ରାରେ ନିଶ୍ଚିତ କମିଯିବ। समझ रहे हो? समझ रहे हो आप? समझ रहे हो ना? କେନ୍ତା ଲାଗ୍ବା ତାକେ ଯେ ଜଣା ପଡ଼ବା। ସଞ୍ଜୟ ଦାସ ରେପ୍ ମର୍ଡର କରିଛେ, ତାର୍ ବି ଝିଅ ବହେନ୍ ଅଛେ, ତାର୍ ଝିଅ ବହେନ୍କେ ଯଦି ଏନ୍ତା ରେପ୍ ମର୍ଡର କଲେ କେନ୍ତା କରବା? କାଣା ଭଲ୍ ଲାଗ୍ବା କେଁ? ମମିତା ଦେବନାଥକେ ରେପ୍ କରିଛେ, ମର୍ଡର କରିଛେ, ତାର୍ ବି ଝିଅ ବହେନ୍ ଅଛେ, ତାର୍ ଝିଅ ବହେନ୍କେ ଯଦି ରେପ୍ କଲେ, ମର୍ଡର କଲେ କେନ୍ତା କରବା? ସେ ବି ସହେବା କେଁ? ଏନ୍ତା ଘଟଣା ମାନେ ଘଟୁଛେ, ଆଉ ଘଟଣା ମାନେ ନି ଘଟବାର୍ କଥା, ସୁଧରି ଯିବାର୍ କଥା। କାଣା ଇ ଘଟଣା ମାନେ ଘଟି ଚାଲିଥିବା ଭଲ୍ ଲାଗୁଛେ? ଯେନ୍ ସଞ୍ଜୟ ଦାସ ରେପ୍ ମର୍ଡର କରିଛେ, ତାକେ ବି ହେନ୍ତା ସଜା ମିଲୁ। ଆଉ ଭିଡ଼ିଓଟା ଇ ଟପିକଟା ଥିଲା ଯେ ଇ ରେପ୍ ମର୍ଡର କେସ୍ର, ଯେ ସବକେ ଇଟା ସବ୍ ଦୁଃଖ ଲାଗ୍ସି ଆର୍ ଖରାପ ଲାଗ୍ସି। ଆଉ ଇ ଘଟଣା ମାନେ ନି ଘଟବାର୍ କଥା। ରେପ୍ ମର୍ଡର କେସ୍ ଆଗରୁ ବି ଏନ୍ତା ମମତା ମେହେରର ଏନ୍ତା ରେପ୍ ମର୍ଡର କେସ୍ ଘଟଣା ଇଟା ଇ ଟାଇପ୍ର ଥିଲା। ଆଉ ଇଟା ବି ଘଟଣା, ଇଟା ମମିତା ଦେବନାଥର ଘଟଣା, ଇଟା କୋଲକାତାରେ ହସ୍ପିଟାଲ ଭିତରେ ଇଟା କିହେ ବି ନି ଦେଖିର୍ କେଁ, ଇ ଘଟଣା ଘଟିଛେ ବୋଇଲେ ଇଟା ଭଲ୍ ଲାଗୁଛେ କେଁ? ତ ଇ ଭିଡ଼ିଓଟା ଇ ଟପିକ୍ରେ ଥିଲା ଏଖା। ଭିଡ଼ିଓଟା ଯଦି ଭଲ୍ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ସବକେ ଦୁଃଖ ଲାଗ୍ସି। ରହୁଛେଁ, ଜୟ ମା ସମଲେଇ। ଏକ ଦିନ ତମକୁ ଗଲେ।